ସଂସାର, ସେ ବି କୁଟୁମ ଜଞ୍ଜାଲେ ଫାନ୍ସି ହେଇ ରହିଯାଇଛେ ଗୋ ପିଆ। ଘରୁ ଭଟାଏ ଗୋଡ଼ କାଢି ବାହାରି ନି ପାରବା। ତମେ ତ ଜାନିଛ। କାଁ ହେଲା ଯେ ନିଶା ରାତି ଦୂତୀ ଗୋ ଦୂତୀ କେନ ଡାକ ଦେଲ ବୋଲୁଛେ? ଟକେ, ବାବୁରେ, ମୋର୍ ମନର କଥା ତୁଇ ନି କହବାର୍ ତେ? କିଏ? ତୁଇ। ତୋର୍ ମନର କଥା ମୁଇଁ କେନ୍ତା କରି କହେମି? ତୁଇ ନି କହୁ। ହେନ୍ତା କାଏଁ? ମୋର୍ ବେଲାନ୍ସ ଫେଲ୍ ହେଇଯାଉଛେ। ମତେ କହେବାକେ ପଡବା। ଆଗୋ ଦୂତୀ। ଓଏ। ଦୂତୀ ଗୋ। କାଁ ହେଲା ଗୋ? ଆଗୋ ଦୂତୀ। କହ ଆଗୋ, ଶୁନୁଛେ। ମୁଇଁ ମଝା ନଦୀରେ ଭାସି ଯିବାକେ ହେଇଗଲି ନ। ଏ ମହେନ୍ଦ୍ରେ, ଗାଁ ଲୋକ କଥା ପଲେନ ଗୋ। ଆଗୋ ମାମୁ, ସୁନିଆ ଗୋ, ସୁନିଆ। ଏ ସୁନିଆ ନି ସେ ରହିଖିଆ, ସୁନିଆ ବୋଇଲି। ଓ, ସୁନିଆ ବୋଇଲୁ। ଯା ମୁଇଁ ସିଆ ସବୁବେଲେ। ଆଗୋ, ଇ ପିଲା ପରେ ମଝା ନଦୀ ଭାସି ଯାଉଛେ। ଆହା। ଯେ ତୁଇ ନଦୀକେ କାଁଜେ ଗାଧି ଯାଉଛୁ? ଏଁ? କାଁ ବୋଇଲ? ନଦୀକେ କାଁଜେ ଗାଧି ଯାଉଛେ ବୋଲଛେ। ହେନେ ମତେ ଭଲ୍ ଲାଗ୍ସି। ଏଁ? ଭଲ୍ ଲାଗ୍ସି? ହଁ। ପିଲାଙ୍କ ସାଙ୍ଗେ ସାଙ୍ଗ ହେଇକି ନଦୀକେ ଗାଧି ଯାଉଛେ, କେନ୍ତା ହେବା? ହଁ। ଯା ଭାସି ଯା। ଯା ମା, ମୋର୍ କାନ୍ଦୁଛେ ନା। ହଁ। ପିଲାଙ୍କ ସାଙ୍ଗେ ଯିବା, ମା ପର ଟିଙ୍ଗାଲୁ। ଟିଙ୍ଗାଲି ଚଟୁ, ଅନକା ଘାଟୁ, କୁଟେନ୍ ଚାଟୁ। କୁଟେନ୍ ଚାଟୁ। ଯା ମା, ଭାସି ଯାଉଛୁ ବୋଲେ। ଯା ଭାସି। ଯା ଭାସି ଯା। ଆଗୋ ଦୂତୀ। କାଁ ହେଲା ଗୋ? ହେନ୍ତା ନାଇଁ ସେ। କେନ୍ତା ହେ ସେ ଗୋ? ତମର ପନତ କାଣିରେ ମତେ ଟିକେ ଛିନି ଧରବ ବୋଲି ମୁଇଁ ତମକୁ ଡାକିଛେଁ। ଏ ମା, ଟିକେ ଯା, ଲହପେଇ ଦେ ପୁତେ। ତ, ପିଲାକେ ଦେଖ ଆର୍ ମୋର୍ ପନତକେ ଘାଏ ଦେଖ। କିଛି କଥା ନାଇଁ ଗୋ ମା। ଏଡ଼କି ପିଲାକେ ପରେ ପନତେ ମୁଇଁ ଆଫରି ଦେଖ ଗୋ, ଗାଁ ଲୋକ ଦେଖୁଛ, ଏ? ମା ଫରମସ କଟିଆ ହେନ୍ତା ନାଇଁ ହେବୁ। ନାଇଁ ଗୋ ମା। ପିଲାକେ ଭୁରତେ ସୁତେର ପଚରା ମାଗେ ବୋଲୁଛେ। ପଚରା ହେ ମା, ପଚରା। ନାଇଁ କେ? ମା, ନା। ଆଗୋ ପିଲା, ହେ କାଏଁ ହେଲା ଯେ କଲା କାହ୍ନୁ? ନା ଗୋ ମାମୁ। ଓଏ ଗୋ ଭାଞ୍ଜି। ପଚରା ମାନେ କେ ପିଲାକେ। ପିଲାର ମୁହଁ ତ ଶୁଖି ଗଲା ନା ଗୋ। ହଏ। ଏ ପିଉଲ ମାନସି। ଓହୋ, ପିଲାର ମୁହଁକେ ଦେଖ ତ ଯେନ୍ତା ହଉଛେ ଯେ। ହେ ଥୁକୁନାକେ ଖାଲି ମୁର୍ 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 ମୁର୍। ଏଁ? ହେତିର୍ ଲାଗି ହସୁଛେ କେଁ? ମୁଇଁ ତମକୁ ହସଲା ଏନ୍ତା ଦିଶୁଛେ? ମା, ହେ ଥୁକୁନାକେ ଏନେ ଏନେ କରୁଛେ ବୋଲେ ମୁଇଁ ହସୁଛେ କେଁ ବୋଲୁଥିଲି। ହେନ୍ତା ନାଇଁ ହେବା, ମୋର୍ ମନର କଥା ତମେ ବୁଝୁଛ। ବୁଝବାର୍ ଲାଗି। ବୁଝମି ନା, ଭଲା ସିନା ଜାନମି ମୁଇଁ। ହେ କାଏଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। ଓ ତ ନାଇଁ ଭି ଦେଖ ତ ମା। ହେ କାଏଁ ହେଲା ଯେ କଲା କାହ୍ନୁ? ହଁ, ହଁ। ହେ ଆଖି ଦୁହିଟାକେ ରେତି ରେତି। ହଏ, ହଏ। ହେ ଆଖି ଦୁହିଟାକେ ରେତି ରେତି। ଆହା। ହେ ରସ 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 କାନ୍ଦୁଛୁ, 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 କାନ୍ଦୁଛୁ ବା କାନ୍ଦୁଛୁ। ହେ ଦୁହିଟାକେ ରେତି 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 ଫୁଲେଇ ଦେଇଛୁ, ଦେଇଛୁ, ତୁଇ ଦେଇଛୁ। କାଏଁ ହେଲା ଯେ କଲା କାହ୍ନୁ? ଏ ତୁଇ ତ କାନ୍ଦୁଛୁ ରେ, କାନ୍ଦୁଛୁ ବା, କାନ୍ଦୁଛୁ ରେ, କାନ୍ଦୁଛୁ, ତୁଇ କାନ୍ଦୁଛୁ। ନି କାନ୍ଦେ। କାନ୍ଦ ବୁଆ। ଦେଖ ତ ମା। ମତେ କେନ୍ତା ଲାଗୁଛେ ତୁଇ ଜାନିଛୁ? କେନ୍ତା ଲାଗୁଛେ ରହ ତ। ରେତି ରେତି ଫୁଲେଇ ଦେଲାନ। ହଏ, ହଏ। ହେ କାଏଁ ହେଲା ଯେ କଲା କାହ୍ନୁ? ହେ କାଏଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କଲା କାହ୍ନୁ? ହେ ଆଖି ଦୁହିଟାକେ। ହେ ଆଖି ଦୁହିଟାକେ ରେତି ରେତି। ରସ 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 କାନ୍ଦୁଛୁ, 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 କାନ୍ଦୁଛୁ ବା କାନ୍ଦୁଛୁ। ହେ କାଏଁ ହେଲା ଯେ ହେ କଲା କାହ୍ନୁ? ମାମୁ ଗୋ, ଇ ପିଲାକେ କାଁ ବିପଦ ପଡଲା ବୋଲୁଛେଁ, ଦେଖ ତ ଯେନ୍ତା ହେଇଯାଉଛନ୍ ଯେ। ଏଁ? ପିଲାର ମୁହୁଁ ତ ପୁରା ଶୁଖି ଗଲାନ ଗୋ, କାଁ ହେଉଛେ ଯେ କିଏ ଜାନେ ମା। ଆଗୋ ପିଲା, କାଣା ହଜେ ହୁଜା ଦେଲ କେଁ ବୋଲୁଛେଁ? କଥା ନାଇଁ କହ ଗୋ ବଡ଼ମା। ଏଁ? ହ୍ୟାଲୋ। ହଜାବାର କଥା ନାଇଁ କହ। ବୋଲେ କାଁ କଥା କହମି ସେ? ହଜେଇଥିଲେ ତ ମୁଇଁ ନୁରେଇ କରତିନ। ସତେ କେଁ? କାଣା ହେଇଛେ ଜାନିଛ? ଏ ମା, ପିଲା ଗୋ। ହଁ, ହଁ। ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଆର୍ ପଡ଼ିଅଛେ କେଉଁ କଷ୍ଟ, କହ ବାପ ନନ୍ଦ ସୁତ। ଆର୍ ସେଟା ଶୂନ୍ୟ ହେଲା ପରି ମୋଟ ମୋଟ ଦେଖୁଛୁ। ହେ କାଏଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କଲିଆ ମୁହାଁ? ପିଲା ଗୋ, ହେ କାଁ ହେଲା ଡାକଲ ଯେ, ଖୁଲି ଖୁଲା କହ ବୋଲୁଛେଁ। ଏ ବାବୁ। କହିଦେ ମୋ କଥା। ତୁଇ କହ, ଯଦି ନାଇଁ ବୁଝବା ବୋଲେ ମୁଇଁ ବୁଝାମି। ମତେ କହେବାକେ ପଡବା। ହଁ। ହେନ୍ତା କାଏଁ? ବାବୁରେ, ଆଜି କହିଦେବାକେ ପଡବା। କହିଦେ। କହ ଗୋ ପିଲା, କହ, ପୁରା ଖୁଲି ଖୁଲା କହ ନା ଗୋ। ତାକର ମନ ଭିତରେ ଯାହା ଯେନ୍ କଥା ଅଛେ ନାଇଁ। ତତେ ଦେଖିକରି ହେଟା ସେଡ଼କେଡ଼ା ମାରି। ଆର୍ ତୁତି ଗୋ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଲହରୀ ଲତା। ହଁ ଗୋ ପିଲା, କହ। ଏ ଧନ ମାନବ ବୋଇଲେ କହେମି ଆର୍ ପଦେ ନ କଥା। ହଁ ଗୋ। ଏ ସୁନା ମାନବ ବୋଇଲେ କହେମି ଆର୍ ପଦେ ନ କଥା। ହଁ ଗୋ, କହ ତ ଗୋ ପିଲା, ଶୁଣୁଛେଁ ନାଇଁ। ଆର୍ ତୁତି ଗୋ ମୋର ସୁନା ରେ, ମୋର ଧନ ରେ, ମୋର ଲହରୀ ଲତା। ଏ ବାବୁ, କହ ଯେ ମୁଇଁ ମାନମି ବୋଇଲେ ଯେ ମତେ ଖୁସି ଲାଗଲା। ରହ ତ। ହଏ ରେ ପିଲା, ତୁଇ ଯେ କହୁଛୁ, କହୁଛୁ, ଯା କହୁଛୁ। ହଏ ଗୋ, ଇ ବୁଢ଼ୀ ହେଇ ଆରେ ଯାକି। ପାଖେ ନି ଗଲେ ଭଲ୍ ନି ଲାଗେ। ହଁ, ତୋର ମା। ଆଗୋ ତୁତି ଗୋ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଲହରୀ ଲତା ରେ, ଲହରୀ ଲତା। ଏ ସୁନା ମାନବ ବଏଲେ, ଏ ରାନୀ ମାନବ ବଏଲେ, ଏ ସୁନା ମାନବ ବଏଲେ କହେମି ପଦେ ନ କଥା। କହ ତ, ଶୁଣୁଛେଁ, କହ। ଦେଖ ରେ, ତୋର ବୁଆ କେନ୍ତା ହଉଛେ। ରାନୀ ଗୋ ମୋର, ସୁନା ରେ ମୋର, ଧନ ରେ ମୋର, ଲହରୀ ଲତା, ମୋର ଲହରୀ ଲତା ରେ, ଲହରୀ ଲତା। ଓ, ଖ, ଖ, ଖ। ବାବୁରେ। ଓ! କହିଦେମା ନାଇଁ କେଁ? ଆଚ୍ଛା। ଆର୍ ତୁତି ଗୋ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଲହରୀ ଲତା। ଏ ଆଜି ମାନବ ବଏଲେ କହେମି ଆର୍ ପଦେ ନ କଥା। ହଏ ଗୋ। ଆର୍ ଧନ ରେ ମୋର ଲହରୀ ଲତା, ଏ ରାନୀ ଗୋ ମୋର ଲହରୀ ଲତା, ଲହରୀ ଲତା। ବାବୁରେ, ଏ ତୁତି ଗୋ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଲହରୀ ଲତା। ରାନୀ ରେ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଗଜ ମୁକୁତା। ଏ ସୁନା ମାନବ ବଏଲେ କହେମି ପଦେ ନ କଥା। ଏ ଧନ ମାନବ ବଏଲେ କହେମି ପଦେ ନ କଥା। ରାନୀ ଗୋ ମୋର, ଧନ ରେ ମୋର, ସୁନା ରେ ମୋର, ରାନୀ ଗୋ ମୋର ଲହରୀ ଲତା, ଲହରୀ ଲତା, ମୋର ଲହରୀ ଲତା। ଦେଖ ତ ମା। ଆଗୋ ଦୂତୀ। କହ ଗୋ ପିଲା। ଆଗୋ ମୁଇଁ ଥିଲି ଆର୍ କଦମର୍ ମୂଲେ। ହଁ, ହଁ, ହଁ। ଆର୍ ତୁମେ ଗଲ ଯମୁନାର୍ ଜଳେ ଗୋ। ଆହେ ତୁମେ ଗଲ ଯମୁନାର୍ ଜଳେ। ଯେ ରହ ତ। ହଁ, ହଁ। ଆମେ ତ ଯମୁନାକେ ଗଲୁ ନା ଆଗୋ। ହଏ। ହଁ, ତାପରେ କାଁ ହେଲା ଗୋ ପିଲା? ଏ ଦେଖ ତ। ହଁ। ଇ ତ କଦମ ତଲେ ଥିଲା ଆର୍ ତମେ ଯମୁନାକେ। ହଁ, ଆମେ ଯମୁନାକେ ଗଲୁ। ଆଗୋ ମୁଇଁ ଥିଲି ବରଗଛର ତଲେ। ମାରି। ତମେ ଗଲ ବନ୍ଧଖଡ଼ିର ତଲେ ରେ, ତମେ ଗଲ ବନ୍ଧ ତଲେ ତଲେ। ହଏ, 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 ଯେ କାଁ ହେଇଗଲା ସେଟା? ସେଟା କାଁ ହେଲା କହିଦେ। କହିଦେମି ନି କେଁ? ଆଗୋ ତମର ଭିତରେ ଥିଲା ଆର୍ ସେ ସୁନ୍ଦରୀ ଭାସେନ୍ଟେ। ଇଏ ମା, କାହାର ଘର ହେଇଥିବା କେଁ? କିଏ ଗୋ? କିଏ ବୋଲୁଛ? ହଏ। ଆଗୋ ତମର ଭିତରେ ଥିଲା ଆର୍ ସେ ସୁନ୍ଦରୀ ଭାସେନ୍ଟେ। ହଁ, ହଁ। କେନ୍ତା କଲା, କେନ୍ତା କଲା ଯେ କହିଦେ। କହିଦେମି। ଆର୍ ମତେ ଦେଖି କରି ନେଇଗଲା କଥା। ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା, ଲହରୀ ଲତା। ରାନୀ ଗୋ ମୋର ଲହରୀ ଲତା, ଲହରୀ ଲତା, ଲହରୀ ଲତା। ଆଗୋ ଦୂତୀ। କହ ଗୋ ପିଲା। ସେମାନଙ୍କୁ ଯେତେବେଲେ ମୁଇଁ ଦେଖିଛେଁ, ହଁ। ଆଗୋ ଧାର୍ କରି ଚକା ମହୁଟା। ଗୁରା ମୁହେଁ ଚଟ୍ କରୁଥା ଗୋ, ଗୁରା ମୁହେଁ ଚଟ୍ କରୁଥା। ଗୁରା ଟିକଲି ଟିକା। ଗୁରା ମୁହେଁ ଚଟ୍ କରୁଥା ଗୋ, ଗୁରା ମୁହେଁ ଚଟ୍ କରୁଥା। ବୋଲୁଛେ ବାବୁରେ, ସେମାନଙ୍କୁ ଯେତେବେଲେ ମୁଇଁ ଦେଖିଛେଁ ପିଲା, ମୋର୍ ମନେ କାଣା ଭାବିଥିଲେ ଜାନିଛୁ? କାଣା ଭାବିଥିଲେ? ଆର୍ ପଡ଼ିଗଲେ ଆମେ ଦୁହିଟା। ଆର୍ କହ ଧନ କେନ୍ତା ନାଇଁ ହେତା ରେ। ଆଗୋ ପିଲା। ହଁ, ହଁ। ବଢ଼ିଆ ହେତା, ବଢ଼ିଆ ହେତା, ଭାଇ ବହେନ ସାରେ ବୋଲତେ ନା। ନା ଗୋ, ହଁ କି ଗୋ? ଏକ ନମ୍ବର ହେତା। ଭଲ୍ ହେତା? ହଏ, ବଢ଼ିଆ ହେତା ନା ଗୋ। ଆରେ। ଏ ଯେ ମା। ଆଗୋ ଦୂତୀ। ଓଏ। ଆରେ ହେମାନଙ୍କୁ ଦେଖିକରି ମୁଇଁ ଭଲ୍ ପାଇଛେଁ। ଏ ଦୂତୀ ଗୋ। ଓଏ। ଆର୍ ପଡ଼ିଗଲେ ଆମେ ଦୁହିଟା, କହ ଧନ କେନ୍ତା ନାଇଁ ହେତା ରେ, ଆର୍ କହ ରାନୀ କେନ୍ତା ନାଇଁ ହେତା। ଏ ମଉସା। ବାବୁରେ, କହିଦେମି, ଆର୍ ପଡ଼ିଗଲେ ଆମେ ଦୁହିଟା। କହ ଧନ କେନ୍ତା ନାଇଁ ହେତା ରେ, କହ ଧନ କେନ୍ତା ନାଇଁ ହେତା। ବୋଲୁଛେ ବିପିନ ଆନି ଦେଲେ ଧନ, ଆନି ଦେଲେ ଧନ, ଆନି ଦେଲେ ଧନ। ଏ ଗୀତେ ଲେଖିଛେ ବଜରଙ୍ଗୀ ବିପିନର ବେଟା। ଏ ଗୀତେ ଲେଖିଛେ ବିପିନ ବଜରଙ୍ଗୀର ବେଟା। ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା, ଲହରୀ ଲତା। ମାନେ ବିଚାରନ୍ତି ଭେଦ ବଚନ। ଆର୍ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ଆର୍ କାହାଠାରେ ତୁମର ବଳିଛି ମତି, ତା ପାଶକୁ ଯିବି ମୁଇଁ। ଆର୍ କହିବି ବୁଝାଇ ଆନି ଦେବି ମୁହିଁ। ଆର୍ କହିବି ବୁଝାଇ ଗୋ ଆନି ଦେବି ମୁହିଁ। ବାବୁ ଗୋ, ତୁମେ ଯଦି କହଲ ଜୀବନ ଦେବି, ହେଟା କା କଥା ରେ ନା ଗୋ, ନା ରେ। ନାଇଁ ଗୋ ମା, ତୁଇ ଯାହା ବୋଲେ ତାହା ଦେସୁ, ଦେସୁ ଗୋ। ଦେସୁ ଗୋ। ଯେ ରହ ତ, ହେଲେ ଗୁଟେ କଥା। ହଁ। ମୁଇଁ ନା ଗୋ, ମୁଇଁ ଭାରି ଟିକେ ଚଣ୍ଡୀଟା ଗୋ। କିଏ? ମୁଇଁ। ତୋର ଚଣ୍ଡୀ ଛଡ଼େଇ। ଛଡ଼େଇ। ଏ ମା ଗୋ, ମୋର୍ ଚଣ୍ଡୀ ଛଡ଼େଇ। ହଁ। ଯିବାଟା ଯିମି, କିଛି କଥା ନି। ହେଲେ ଗୁଟେ କଥା କହେମି ବୋଲଛେଁ ନା ଗୋ। ହୋ, କାଁ କରି ପରର୍ ବହ ବୁଆ ସାଙ୍ଗେ ଆଗ୍ ନିଘା କରିଛେ ଆଗୋ ମାମୁ? ଆଗୋ, ହେ ପରର୍ ବହ ବୁଆ ସାଙ୍ଗେ କାଣା ପାଲେ ଏଇ ପିଲା ବୋଲୁଛେ, ହେ? ମୁଇଁ ସୁନ୍ଦର ନାଇଁ ସେ? ଖାଲି ଗୁଟେ କଥା, ମୁଇଁ ସୁନ୍ଦର କି ନାଇଁ ସେ କହ। କିଏ ତମେ? ହଇ। ଏ ବାବୁ, ଦୂତୀ ଘରେ ମୁଇଁ ସୁନ୍ଦର ଅଛେଁ, ଆର୍ ମୋର୍ ନେ ଆଡଜଷ୍ଟ ହବ ବୋଲଛନ୍। କାଁ ହେଲା ଯେ? ଆରେ ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ହଁ। କିଏ କହିଛେ? ମୁଇଁ କହୁଛେଁ। ଓ। ଇ ମା ଆମର ବୁଢ଼ୀ କେରଚି ଖେଡ଼ଙ୍ଗି ବୋଲି ଯେ ମୋର୍ ନେ ଆଡଜଷ୍ଟ। ର ତ, ଇ ପିଲାକୁ ପଚରେ ଦେଖ, କେ ବୁଢ଼ୀ ବୋଲଛେ, ପଚରେ ଦେଖ ତ। ବୁଢ଼ୀ ନି ବୋଲେ କାଁ କରବୁ? କିଛି ନି ହେଲେ ବି 80-90 ବରଷ ହେବାନ। ନାଇଁ। ସତ୍ କଥା ରେ ବାବୁ। ନାଇଁ। ଶୁନ୍ ତ। ହଁ। ତୁଇ ଯେନ୍ତା କଲେ କମାଲେ ଯାଇକରି ଖାଉଛୁ। ହଏ ଗୋ। ମୁଇଁ ବି ପିଲା ଘର୍ ନା। ହଁ। ଖଲିଆ କୁଠିଆ ହେଇକରି ଖାଉଛେଁ। ରହୁଛୁ, ହଁ। ତୁଇ ମୋର୍ ନେ ରହ। ଦେଖ ତ ମା, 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 ମା। ନାଇଁ, ନାଇଁ, ତମନେ ମୋର୍ ଏଇ ପିଲାକେ ମୋର୍ ଭାରି ଇଚ୍ଛା। କାଁ ବୋଲଛ କହ? ଆଗୋ, ହେ କଧରିଆଟା କବାର୍ କମ୍ କିଛି ନି କର। ଶିଖାମି ମୁଇଁ। କିଏ? ମୁଇଁ। ଶିଖାଲେ କେବେ ଶିଖବା, କାଁ ଠିକ୍ ଅଛି? ନାଇଁ। ଏ ବାବୁ। ରହ ତ ଆଗୋ। ଇଆଡ଼େ ଆଗୋ ପିଲା। ଟଙ୍କା 200 ଦେମି, କାଁ ବୋଲଛୁ କହ? ହଁ କି ନାଇଁ? କିଏ ତମେ ଦେବ? ମୁଇଁ ଦେମି, ମୋର୍ ଇଚ୍ଛା ଅଛି ନା ଗୋ। ହଁ। ମୋର୍ ଇଚ୍ଛା ଅଛି, ମୁଇଁ ଦେମି। ସଖା ହୋ। ରହ ତ, ପିଲାକେ କହେସି। କାଁ ବୋଲଛ? ଯାହାର ମନ ଯେନେ ରସେ, ମଲି ଫୁଲ ଫୁଲ ବାସେ। ବେଶ, ବେଶ। ମୋର୍ ମନ ତ ରାଧା ଠାନେ ଅଛେ ରେ ବାବୁ। ଏ ମା। ହଁ, ହଁ। ମୋର୍ ନେ ଆଡଜଷ୍ଟ ହବ ମା। ଯେ ରହ ତ। ହଁ, ହଁ। ଟଙ୍କା 500 ଦେମି, କାଁ ବୋଲଛ? ମୋର୍ ଇଚ୍ଛା ଅଛେ। ମୋର୍ ଭାରି ମନ ନା ଗୋ। ହଁ। ଏ ବାବୁ। କାଁ ବୋଲଛ କହ, ବାବୁ, ବାବୁ ନାଇଁ, ହଁ କି ନାଇଁ କହ। ମୋର୍ ଇଚ୍ଛା ଅଛେ, ମୁଇଁ ନା ଗୋ, କାହିଁ କେତେ ଲମ୍ବା ଚଉଡ଼ା ଯିବ? ମୋର୍ ଭାରି ଇଚ୍ଛା। ନା ଗୋ। ହଁ, ବୋଲତି ଯେ। ହଁ, କାଁ ହେଲା? ହେ ସାଙ୍ଗେ ଯେନ୍ ଜଣେ ଅଛେ, ମତେ ଟିକେ ଖରାପ ଲାଗ୍ସି। ବୋଲା ନାଇଁ ହଉଛେ, ହେଟା ବି ନାଇଁ ମନ ବୋଲା। ହେ ଅନିଲ ଅଛେ, ତାର୍ ନେ ଯଦି ଆଡଜଷ୍ଟ ହେବ ବୋଲେ ହେଇପାରବା। ନାଇଁ ମା, ହେ ପିଲାକେ ମୁଇଁ କେଭନୁ ଛାଡ଼ି ନା। ଆଗୋ। ହଁ, ହଁ। ଟଙ୍କା 5000 ଦେମି, କାଁ ବୋଲଛୁ କହ? କାଁ ବୋଇଲ? ଟଙ୍କା 5000 ଦେମି, ସୁଭଦ୍ରା ଯୋଜନା ପାଇମି ନା ଆଗୋ। ଆମକୁ ପଇସା ପତର ନି ଦେଖ, ମୋର୍ ମନ କେନ୍ ଠାନେ ଅଛେ। ମୋର୍ ରାଧା ମାଇକେ ଟିକେ ଆନି ଦେବ ଯେ। ଛି, ଛି ରେ ମା, ଇ ପିଲା ରାଧା ରାଧା ହେଲା। ହଁ। ନି ବୁଝେ ନ ପୁତା। ହଁ। ତୁଇ ଯେନ୍ତା ବି ହଉ, ଇ କାମଟେ କରି ଲାଗା। ସତେ କେଁ? ବୋଲେ ଗଲେ ଯାକେ ଚଲେ। ବୋଲେ ଡବଲ ଉଲ୍ଟା ହେବା ତାହେଲେ। ତମେ 5000 ଦେବ। ଦେବ ତ? 5000? ହେଁ। ମୁଇଁ ଯିମି, ହେନ୍ତେ ଯିମି, ଦେଖ ତ ମା, ମୋର୍ କାଁ ପଡ଼ିଛେ ଗୋ, ମୋର୍ ଯେ 5000 ନେବ ତ? ହଏ। ମୁଇଁ ତ 10,000 ଦେବାର୍ ଲାଗି ବି ରେଡି ଅଛେ। ନାଇଁ ମା, ହେ 5000 ଟଙ୍କାଟେ ଅଧିକା ହେଲେ ବି ନି ଆନି, କି ଟଙ୍କାଟେ କମ୍ ହେଲେ ବି ନି ଆନି। 5000 ହିଁ ନେମି। ଆଁ? ମତେ 10,000 ଦରକାର ନାଇଁ। 5000 ତ? ହଁ। ହଁ, 5000 ନେବ, ତମେ ମୋର୍ ରାଧା ମାଇକେ ଆନି ଦେବ ଯ। ସତେ ତ? ହଁ। ଆର୍ ଗୁଟେ କଥା ଗୋ ପିଲା, ଇ ସିଲିକନ ଶାଢ଼ୀ ପିନ୍ଧି କେତେ ଦିନ ପିନ୍ଧୁଥିମି, ସମ୍ବଲପୁରୀ ଶାଢ଼ୀ ଘିନି ଦେବ ବୋଲଛି। ସମ୍ବଲପୁରୀ ଶାଢ଼ୀ କାଣା ବୋଲଛୁ? ହଁ। ନେଟ୍ ଶାଢ଼ୀ ଘିନି ଦେମୁ। ନାଇଁ ଗୋ ମା, ହେ ନେଟ୍ ଶାଢ଼ୀ, ନାଇଁ, ନେଟ୍ ଶାଢ଼ୀ ପିନ୍ଧିଗଲା ସବୁ ମଶା ଚାବୁଥିବେ, ଚାବୁଥିବେ, ଚାବୁଥିବେ। କିଛି ନି ହୁଏ, ଦରକାର ପଡ଼ଲେ ମଶାରୀ ଲେଖାନ୍ ଠେକି ଦେବୁ କେନ୍। ନାଇଁ ଗୋ, ନାଇଁ। କାଁ ବୋଲୁଛ, ହଁ କି ନାଇଁ? କାଁ ବୋଇଲ? ଏବେ ଯେନ୍ ବାର ଧଡ଼ିଆ ସମ୍ବଲପୁରୀ ନି, ହେଟା ଘିନି ଦେବ। ସମ୍ବଲପୁରୀ ବୋଲୁଛ? ହଏ। ସମ୍ବଲପୁରୀ ପାଟ ଘିନି ନେମି ମୁଇଁ। ହଁ, ବୋଲ ତ, ଘିନଲା ବେଲକେ ଘିନବା ନ। ହଁ, ବୋଲୁଛେଁ ପିଲା। ଟଙ୍କା 300 ଦେଲେ ଛପେଇ ଶାଢ଼ୀ ମିଲୁଛେ ସମ୍ବଲପୁରୀଟା। ହଁ, ହଁ। ଖୋ, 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 ହେ ଛପେଟା। ହେ ପ୍ରିଣ୍ଟ ଆଉଟଟା ମୋର୍ ମନକୁ ନାଇଁ। ଏ ହୋ, 30,000। ସୁନା ଯାଇ ଦେ ରେ, ଯାଇ ଦେ ରେ। ଡାକିଥିବି ରେ କାଲି। ଦେଖିଛେ କାଲି ମୁଇଁ। ମୁଇଁ ଚନ୍ଦ୍ରୀ ନାନୀଟେ। ମୁହୁଁଟା ତାର୍ ସତେ ଯାଉଛେ ଜଲି। ହେ ସୁନା ଯାଇ ଦେ ରେ ଜାନ ଗୋ। ଡାକିଥିମି ବୁରେ କାଲି। ବାବୁରେ ଜିତନ। ହେ ଧନ ଯାଇ ଦେ ରେ, ଯାଇ ଦେ ରେ। ଡାକିଥିମି ବୁରେ କାଲି। ବାବୁରେ। ହଁ, ଡାଇରେକ୍ଟ ଚାଲ। ଯିମା ତ, ଆର୍ ଦେଖିଛେ କାଲି ମୁଇଁ ସୁନ୍ଦରୀ ନନୀଟେ। ଦେଖିଛେ କାଲି ମୁଇଁ ସୁନ୍ଦରୀ ନନୀଟେ, ମୁହୁଁଟା ତାର୍ ସତେ ଯାଉଛେ ଜଲି, ଯାଉଛେ ଜଲି, ମଲି। ସୁନା ଯାଇ ଦେ ଗୋ, ଯାଇ ଦେ ରେ, ଡାକିଥିମି ବୁରେ କାଲି। ଧନ ଯାଇ ଦେ ରେ, ଯାଇ ଦେ ଗୋ, ଡାକିଥିମି ବୁରେ କାଲି। ଆଗୋ ଦୂତୀ, ମତେ ଆରକୁ ପାଗୁଲା ନି କର। ହଁ, ହଁ, ହଁ। ବୋଲେ ଯାଉଛେ ମୁଇଁ। ନା ଗୋ। ଆର୍ ଇ ପିଲାକେ ଗୁଲଗୁଲା ନାଇଁ କରନ ନାଇଁ କେଁ? ଇ ଗୁଲଗୁଲା ଦେଖବାର୍ ଲୋକ୍ ନାଇଁ ନ। ମାୟାପର ଅସ୍କଟିଆ। ଆଗୋ ପିଲା। ହଁ, ହଁ। ଦେଖ ତ ହେ କଦମ ଗଛ ତଲେ ଥିମି ଯାଉଛେ ହେଲା। କେନେ ଥିମି? କଦମ ଗଛ ତଲେ ଥିମି। ହେ ଜାଗା ଛାଡ଼ଲି ନା। କେନ୍ ଜାଗା ସେ ରହୁଛେ ଏବେ? ଏବେ? ବନ୍ତରେ। ପିପଲ ଗଛ ତଲେ ରହୁଛି। ଇଏ। ଇଟା ବଡ଼ା କୁଷ୍ଟିଆଟେ କେନୁ ଆଏଲା? ହଁ। ଆର୍ ବାବୁ କେନେ ରହେସି ଜାନିଛ? ପାନ୍ ଟାକି। ମୋଟା ପାନ୍ ଟାକି। ଚେତନା ଆର୍ ଗୁଟେ ନେ। ଆଗୋ ପିଲା, ବୋଲେ ଯାଉଛେଁ ଗୋ ମୁଇଁ, ଦେଖ ହେଲା। ବାକି ଆର୍ ହ୍ୱାଟ୍ସଆପ୍ ଫେସବୁକରେ ଅଛେ ଟିକେ, ହେ ଡିଲିଟ୍ ଦେବ ନ ମାରି। ଧର! ଆର୍ ଫେନ୍ସି ଫିଥିନା ବଲି ଧନ ଗୋ ସବୁ ଦେବ ପାସୁରି। ହ୍ୱାଟ୍ସଆପ୍ ଫେସବୁକରେ ଅଛେ ଟିକେ, ହେ ଡିଲିଟ୍ ଦେବ ନ ମାରି। ହେ ମୁଇଁ କାଁ କରମି ଧନ, ମୋର୍ ତ ନାଇଁ ବୁଝୁଛେ ମନ। ହେ ମୁଇଁ କାଁ କରମି ଧନ, ମୋର୍ ତ ନାଇଁ ବୁଝୁଛେ ମନ। ଆର୍ ପଛେ ନାଇଁ କରବ ଗାଲି। ମାମୁଁ ଗୋ, ମୋର୍ ତ ପିନ୍ଧାନି ସରିଗଲା ନ ଗୋ। ବରାତି ଆଇବେ ଖାଲି, ହଁ, ହଁ, ବରାତି ଆଇବେ ଖାଲି। ମାମୁଁ ଗୋ, ମୋର୍ ତ ବିହା ଡେଟ୍ ଫିକ୍ସ ହେଲା ନ ଗୋ। ଆର୍ ବରାତି ଆଇବେ ଖାଲି, ହଁ, ହଁ, ବରାତି ଆଇବେ ଖାଲି। ଆର୍ ଫେନ୍ସି ଫିଥିନା ବଲି ରାଜା ଗୋ ସବୁ ଦେବ ପାସୁରି। ଆର୍ ଫେସବୁକ୍ ହ୍ୱାଟ୍ସଆପରେ ଅଛେ ଟିକେ, ଡିଲିଟ୍ ଦେବ ନ ମାରି। ଆର୍ ଫେନ୍ସି ଫିଥିନା ବଲି ରାଜା ଗୋ ସବୁ ଦେବ ପାସୁରି। ଆର୍ ଫେସବୁକ୍ ହ୍ୱାଟ୍ସଆପରେ ଅଛେ ଟିକେ, ଡିଲିଟ୍ ଦେବ ନ ମାରି। ହେ ମୁଇଁ କାଁ କରମି ଧନ, ମୋର୍ ତ ନାଇଁ ବୁଝେ ମନ। ହେ ମୁଇଁ କାଁ କରମି ଧନ, ମୋର୍ ତ ନାଇଁ ବୁଝେ ସରିଗଲାନ ଗୋ, ଆର୍ ବରାତି ଆଇବେ ଖାଲି, ହଁ, ବରାତି ଆଇବେ ଖାଲି। ତ ବିହାଟେ, ହଁ, ବିହାଟେ ଠିକ୍ ହେଲାନ ଗୋ, ହଁ, ବରାତି ଆଇବେ ଖାଲି, ହଁ, ବରାତି ଆଇବେ ଖାଲି। ମା ତହୁଁ ଦୁତିକା ସତରେ ଚଲିଲେ।